Good afternoon, friends. Friends, ଆପଣମାନେ ଅନେକ ଦର୍ଶନୀୟ ସ୍ଥାନ ଦେଖିଥିବେ, ଭଗବାନଙ୍କର ଜାଗା ଦେଖିଥିବେ। ତ ଆଜି ଗୋଟେ ନୂଆ ଜାଗାକେ ଆନିକି ଆସିଛେ। ନୂଆ ଜାଗା ତ ନାଇଁ ସେ, ଆପଣମାନେ ସମସ୍ତେ ଜାଣିଥିବେ। ଆଉ ଏ ଜାଗାର ନାଁ ହଉଛେ ନରସିଂହନାଥ। ନୃସିଂହନାଥ। ତ ନୃସିଂହନାଥ ମନ୍ଦିର କେନ୍ତା ଅଛେ, କାଣା ଅଛେ, ପୁରାପୁରି ଆମେ ଦେଖମା ଇ ଭିଡ଼ିଓରେ। ତ ଭିଡ଼ିଓକେ ପୁରାପୁରି ଦେଖୁନ୍। ଦେଖୁନ୍। ତ ନୃସିଂହନାଥ ମନ୍ଦିର ଆଉ ଇ ଦୁକାନ ମାନେ ସବୁ ଏଟା ବନ୍ଦ ଅଛେ ବର୍ତ୍ତମାନ। ଲୋକ୍ ସେତେ ଭିଡ଼ ନାଇନ, ଏଟା ଅଫ୍ ସିଜନ୍। ଯେନ୍ତା କି ନୃସିଂହ ଚତୁର୍ଦ୍ଦଶୀ ହେଲା କିମ୍ବା ବାକି ପର୍ବପର୍ବାଣୀ ଥିଲା ବେଲେ ଇ ଜାଗାରେ ବହୁତ ଭିଡ଼ ଲାଗିଛେ। କିନ୍ତୁ ଏଇଟା ଦେଖୁନ୍, ଝରଣା ଅଛେ, ଝରଣା ପାଣି ବହି ଯାଉଛେ। ତ ନୃସିଂହନାଥ ମନ୍ଦିର ଭିତରକେ ପଶବାର ଆଗରୁ ଏଇଟା ହଉଛେ ସିନେରୀ, ଏଇଟା ହଉଛେ ଏଣ୍ଟ୍ରି। ତ ଦେଖିନଉନ୍ ଟିକେ, ଭିତରକେ ପଶବାର ପାଖେ ପାଖେ ନୃସିଂହନାଥ ଜଙ୍ଗଲର ଯେନ୍ ସବୁ ଅଛି ବିଭିନ୍ନ ଔଷଧ ପତ୍ର ଦେଖିପାରୁଥିବେ, ହରିଡ଼ା, ବାହାଡ଼ା, ଅଁଳା। ଦେଖୁନ୍, ଏନ୍ତା ସବୁ ଦୁକାନ ଅଛେ, ଦୁକାନ ବଜାର ଗଦା ହେଇଛେ। ତାପରେ ଇ ସବୁ ଦୁକାନ ବଜାର ଗଲା ପରେ ଆପଣମାନେ ଭିତରକେ ଯିବେ ନୃସିଂହନାଥ ବାବାଙ୍କ ପାଖକୁ ଦର୍ଶନ କରବାର୍ ଲାଗି। ତ ତାର୍ ଆଗରୁ ଏଇ ସବୁ ଦୁକାନ, ଏଇ ସବୁ ଫେନ୍ସି ଦୁକାନ, ଖେଳନା ଫେଳନା ଯାହା ବି ଅଛି ଆପଣମାନେ ପାଇପାରବେ। ତ ଆପଣମାନଙ୍କର ସାଙ୍ଗେ ଯେନ୍ ଛୁଆ ପୁତା ବି ଥିବେ, ସେମାନକେ ଆନିକରି ଆପଣ ଲିଜର ଟାଇମ୍କେ ଆପଣ ଅତିବାହିତ କରିପାରବେ। ଦେଖିପାରୁଥିବେ ଗଗଲ୍ସ, ଚଷମା ଦୁକାନ ଦେଖୁନ୍, ଏଇଟା ସବୁ ଆପଣମାନେ ଦେଖିପାରବେ। ତ ବଢ଼ିଆ ଜାଗା ଅଛେ, ନୃସିଂହନାଥ ଟେମ୍ପଲ, ପାଇକମାଲ। ଏଟା ଯେ ପାଇକମାଲରେ ଏଇ ମନ୍ଦିରଟା ଅଛେ। ତ ଆମେ ପଲେଇ ଆଇଲୁ ଆଖୁ ରସ ପିଇବାର୍ ଲାଗି ଏ ଜାଗାକେ। ମାନେ ଦେଖିପାରୁଥିବେ ମଙ୍କିସ୍, ମଙ୍କି ମାନେ କେନ୍ତା ଦୌଡ଼ୁଛନ୍, କିନ୍ଦରୁଛନ୍। ସେନେ ବୀର ହନୁମାନ କେଡ଼େ ମୂର୍ତ୍ତି ଅଛେ ଦେଖିପାରୁଥିବେ। ଶିବ ଶକ୍ତି ଆଇସ୍କ୍ରିମ୍। ତ ମନ୍ଦିର ଉପରକେ ଯିବାର ଆଗରୁ ଏଇଟା ହଉଛେ ଏଣ୍ଟ୍ରାନ୍ସ। ଏଣ୍ଟ୍ରାନ୍ସ ପାଖରେ ସବୁ ଜିନିଷ ଯେନ୍ଟା ଅଛେ ଆପଣମାନେ ଦେଖିପାରୁଥିବେ, ଦେଖିନଉନ୍। ତ ଇନେ ଟିକେ ଦେଖି ଦେଖମା, ଅଏଁଲା ବହୁତ ବଡ଼ ବଡ଼ଟା ଅଛେ। ଅଏଁଲା କେତେ ଟଙ୍କା ଏଇଟା? କେଜି 60 ଟଙ୍କା ନାଇଁ କି? ଆଉ ଏଇଟା ଯେ ଅରେଞ୍ଜ? ଏ ମା, ଆମା, ନିନି, ଅରେଞ୍ଜ ନେଇ ଦେମି କେଁ? ଆସଲା ବେଲେ। ଓକେ, ଅରେଞ୍ଜ 60 ରୁପିଜ୍, ଗୁଜବେରୀ ବି 60 ରୁପିଜ୍। ଦେଖୁନ୍, ହନୁମାନ ମାନେ ଆଇଲେ ନା ବୋଲୁଛନ୍। ଆଉ ଏନେ ଡେଲି ନିଡ୍ସ, ବରୁଣ ପୁଞ୍ଜି। ତ ଏଣ୍ଟ୍ରିକେ ଯିବାର ଆଗରୁ ଆପଣମାନେ ଇ ସବୁ ଦେଖିପାରବେ। ଆଜି ଏତେ ଭିଡ଼ ନାଇନ, ଯେହେତୁ ଏଇଟା ସିଜନ୍ ନାଇଁ ସେ, ମାନେ ଅଫ୍ ସିଜନ୍ରେ ଆଇଲା ପରେ ଆପଣମାନେ ଫ୍ରି ଫ୍ରାଙ୍କ ହିସାବରେ ଦେଖିପାରବେ। ସେଥିର୍ଲାଗି ନୃସିଂହନାଥ ମନ୍ଦିରକେ ଆସବାର୍ ଲାଗି ଫ୍ରି ଟାଇମ୍ରେ ଆଇଲେ ବି ଭଲ୍ ଲାଗ୍ବା, ବେଶୀ ଭିଡ଼ ନାଇଁ ପଡ଼େ, ଆପଣମାନକେ ହଇରାଣ ହରକତ ହେବାର୍ ଲାଗି ବି ନାଇଁ ପଡ଼େ। ତ ଏଇଟା ଗୋଟେ ସିଢ଼ି ଅଛେ। 300 meters, you will arrive at your destination. ଦେଖିନଉନ୍, ସିଢ଼ି ଭିତରକେ ଯିବ, ଗଲା ପରେ ଆପଣମାନକେ ନୃସିଂହନାଥ ମନ୍ଦିର ଭିତରକେ ଦେଖାବି, କେନ୍ତା ଅଛି, କାଣା ଅଛି, ଆପଣମାନେ ସବୁ କିଛି ଜାଣିପାରବେ। ପ୍ରାୟତଃ ସବୁ ଲୋକ୍ ଦେଖିଥିବେ ନୃସିଂହନାଥ ମନ୍ଦିର, ଆସିଥିବେ, ଆଉ ଆସିଥିଲେ ବି ଭିଡ଼ିଓଟାକେ ପୁରା ଦେଖୁନ୍, ଆଉ ଟିକେ ଅପଡେଟେଡ଼ ରହୁନ୍। ଆଉ ଯେନ୍ ଭାଇମାନେ, ଭଉଣୀମାନେ, ଯେନ୍ ଦର୍ଶକମାନେ ନେଇ ଆସବାର୍ କିମ୍ବା ଆସବାର୍ ଲାଗି ପ୍ଲାନ୍ କରୁଛନ୍, ସେମାନଙ୍କର ଲାଗି ବି ଭିଡ଼ିଓ, ଯାହାଦ୍ୱାରା ଆପଣମାନେ ସବୁ କିଛି ଜାନିପାରବେ। Keep updated yourself. ଦେଖିପାରୁଥିବେ ତ ଏଇଟା ଯୋଉ ଏଣ୍ଟ୍ରି, ବହୁତ ବଢ଼ିଆ ଦୁକାନ ଯାକ ଅଛେ। ଦେଖି ଦେଖୁନ୍, ଯେନ୍ମାନେ ବି ଆଇବେ ଲିଜର ଟାଇମ୍ରେ ତାଙ୍କର୍ ଟାଇମ୍ ସ୍ପେଣ୍ଡ କରବାର୍ ଲାଗି, ଲିଜର ଆଉ ମାଇଣ୍ଡକେ ଫ୍ରେଶ୍ କରବାର୍ ଲାଗି ଫ୍ୟାମିଲି ସାଙ୍ଗେ ଆସବେ, ରିଲେଟିଭ୍ ସାଙ୍ଗେ ଆସବେ, ବନ୍ଧୁବାନ୍ଧବ ସାଙ୍ଗେ ଆସବେ, ଭଗବାନଙ୍କର ଦର୍ଶନ ପାଇବେ ଆଉ ଘକି ହେଇକରି ଯିବେ, ଆଶୀର୍ବାଦ ନେଇକରି ଯିବେ, ଶିବ ଶମ୍ଭୁ ଆଶୀର୍ବାଦ ଦେବେ। ତ ନିଶ୍ଚିତ ଭାବରେ ଏଇଟା ଗୋଟେ ବଢ଼ିଆ ଜାଗା ନୃସିଂହନାଥ, ଯେନ୍ଟାକି ପାଇକମାଲରେ ଅବସ୍ଥିତ। ଆପଣମାନେ ସମସ୍ତେ ଆସବାର୍ ଲାଗି ଚେଷ୍ଟା କରୁନ୍, ଟାଇମ୍ ଗୁଟେ ଦିନ ବାହାର କରୁନ୍ ଆଉ ଏଇ ଜାଗାକେ ପଲେଇ ଆସୁନ୍। ସବୁ ପ୍ରକାର ସୁବିଧା ଅଛେ। ଶୌଚାଳୟ ଦେଖୁନ୍, ଶୌଚାଳୟର ବି ସୁବିଧା ଅଛେ। ଆଉ ମଙ୍କି ମାନକେ ଦେଖୁନ୍ କେନ୍ତା ବୁଲୁଛନ୍, ମାଙ୍କଡ଼ ଦେଖୁନ୍। ସବୁ କିଛି ଆପଣମାନେ ପୂଜା ସାମାନ ପାଇପାରବେ। ସେଠି ଦେଖିପାରୁଥିବେ ହନୁମାନ। ଆଉ ଅନ୍ଦରକେ ଯିବାର୍ ଲାଗି ଏଇଟା ରାସ୍ତା ଅଛେ। ଆଉ ଏଇଟା ମାନକେ ମୁଇଁ କହବାର୍ ନାଇଁ ପଡ଼େ, ଆପଣମାନେ ଜାଣିଥିବେ ହେଡ୍। ଦେଖୁନ୍ କେନ୍ତା ଅଛେ, ଭିଡ଼ ସେତେ ନାଇଁ। ହନୁମାନ ସେନ ଅଛନ୍। ଦେଖ, ଅର୍ଜୁନ ଯେନ୍ ରଥ ନେଇକରି ଯାଏସନ୍, ମହାଭାରତ ଯୁଦ୍ଧରେ ଅର୍ଜୁନଙ୍କର ଯୋଉ କୃଷ୍ଣ ଭଗବାନ ତାଙ୍କର ସାରଥୀ ଥିସନ୍, ସେ ଦୃଶ୍ୟଟା ସେ ଏଇଟା ଅଛେ ଆମର ପାଖେ, ଆପଣମାନେ ଦେଖିପାରୁଥିବେ। ତ ଏଇଟା ଆମର ପାର୍ଟି ଦେଖିପାରୁଥିବେ, କେନ୍ ଲୋକ୍ ଆଇଛନ୍, କାଣା। କୃଷ୍ଣ ପ୍ରଭୁ ଦେଖୁନ୍, ଅର୍ଜୁନକେ ତାଙ୍କର ସାରଥୀ ହିସାବରେ ରଖିକରି ଅର୍ଜୁନଙ୍କର ରଥକେ ଚଲଉଛନ୍। ତ ଏଇଟା ହଉଛେ ସିନେରୀ, ମାନେ ଫାର୍ଷ୍ଟ ଏଇଟା ହେଲା, ତାପରେ ଭିତରକେ ମୁଇଁ ଆପଣମାନକେ ମନ୍ଦିରକେ ନେଇକରି ଯିବାର୍ ଲାଗି ଚାହିଁବି। ତ ତାର ଆଗରୁ ଏଇଟା ମାନେ କ୍ଲିୟର ଦେଖିନଉନ୍ ମନ୍ଦିର ବାହାରର ସିନେରୀଟା, ଯେନ୍ଟା କି ପାର୍କ ଭଳିଆ ଅଛେ, ଆପଣମାନକେ ନିଶ୍ଚିତ ଭାବରେ ଭଲ୍ ଲାଗ୍ବା। ତ ପୁରା ଭିଡ଼ିଓଟେ ଦେଖୁନ୍, ଯାର ଦ୍ୱାରା ଆପଣମାନକେ ବହୁତ ଭଲ୍ ଲାଗ୍ବା। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ନରସିଂହନାଥ, ଏଇଟା ହଉଛେ ଲାୟନ୍ ଗେଟ୍। ତ ନରସିଂହନାଥ ଭିତରକେ ଯେ ମନ୍ଦିର ଅଛେ, ତାର ଭିତରକେ ଯିବାର୍ ଲାଗି ଇ ଗେଟ୍ ଦେଇକରି ଆପଣମାନକେ ଭିତରକେ ପଶବାକେ ପଡ଼ବା। ଦେଖୁନ୍, ଆମର ଫୁଲ୍ ଟିମ୍ ମନ୍ଦିର ଭିତରକେ ଢୁକୁଛନ୍। ତ ଜୟ ପ୍ରଭୁ ନରସିଂହନାଥ। ମନ୍ଦିର ଭିତରେ କେନ୍ତା ଅଛେ ସିନ୍ ଦେଖୁନ୍, ପାହାଡ଼କେ କାଟି କରି ମନ୍ଦିର ବାଉଣ୍ଡ୍ରି ବନା ହେଇଛେ। ଆଉ ଭିତରକେ, ପୁରା ଭିତରକେ ଢୁକବେ ବେଲେ ଆପଣମାନେ ନରସିଂହନାଥର ସୌନ୍ଦର୍ଯ୍ୟଟା ଦେଖିପାରବେ। ଦେଖୁନ୍, ଏଇଟା ପୁରୁଣା ବିଲ୍ଡିଂକେ ଭାଙ୍ଗି କରି ନୂଆ ବିଲ୍ଡିଂ ବନବା, ସେଥିର୍ ଲାଗି ଏଇଟା ସବୁ କାମ ଚାଲିଛେ, ଆପଣମାନେ ଦେଖିପାରୁଥିବେ। ତ ପାହାଡ଼ ଉପରକେ ଚଢ଼ମା, ପୁରା ସିନେରୀଟା ଦେଖିପାରମା। କେନ୍ ଆଡ଼େ ପଶବେ କାଣା ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଏଣ୍ଟ୍ରି କେନ୍ତା ଅଛେ। ଇ ଜାଗା ଯେହେତୁ ସାମନାରେ ପଡ଼ଲା, ସେଥିର୍ ଲାଗି ଏଇଟା ପୁରୁଣା ବିଲ୍ଡିଂ ଭାଙ୍ଗି କରି ଆଉ ଥରେ ନୂଆ ବିଲ୍ଡିଂ କରାଯିବା, ସେଥିର୍ ଲାଗି ଏଟାକେ ଭାଙ୍ଗି ଦିଆଯାଇଛି। ତ ଦେଖୁନ୍, ପାହାଡ଼ ଉପରକେ କେନ୍ତା ଯିମା। ଏବେ ଝରଣା ବି ଦେଖିପାରବେ। ଝରଣାରେ ପାଣି ବହୁତ କମି ଯାଇଛେ, ଦେଖିପାରୁଥିବେ କଳା ଭଅଁରା ପାଣି। ମନ୍ଦିରଟା ବର୍ତ୍ତମାନ ଓପନ୍ ନି ହେବାର୍, କ୍ଲୋଜ୍ କରାଯାଇଛେ। 2 ବଜେ ଓପନ୍ ହେବା। ତ ଓପନ୍ ହେବାର ଆଗରୁ ଆପଣମାନକେ ଦେଖୁନ୍, ଇ ଜାଗାଟା ଆପଣମାନେ ଦେଖିପାରବେ। ତଲକେ ଯାଇକରି ବୁଲି କରି ଯିବେ। ଦେଖୁନ୍। ଓମ୍ ଶ୍ରୀ ଶ୍ରୀ ନୃସିଂହନାଥାୟ ନମଃ। ଏତଦ୍ୱାରା ଭକ୍ତମାନଙ୍କୁ ଜଣାଇ ଦିଆଯାଉଛି ଯେ ପଞ୍ଚୁପାଣ୍ଡବ ଘାଟ, ଚାଲଦାର ଘାଟ ଓ କୋକୁଣ୍ଡ ଘାଟରେ ଶ୍ୟାମ୍ପୁ, ସାବୁନ, ମାଛ ବି ଦେଖିପାରବେ, ଦେଖୁନ୍। ସାବୁନ ବି ନି ମାଖନ୍ ହେଠାନେ। ଖୋଲା ଟହ ଟହ ପାଣି ଆପଣମାନେ ଦେଖିପାରୁଥିବେ। ପାହାଡ଼ ସାଇଡ୍‌ରେ ଯେନ୍ଟା ଆସୁଛେ ଝରଣା, ସେ ଝରଣା ଲାଗି ଏକା ନୃସିଂହନାଥ ମନ୍ଦିରଟା ସୃଷ୍ଟି ହେଇଛେ। ଆଉ ପାହାଡ଼ ପର୍ବତରୁ ଏକା ଭଗବାନଙ୍କର ଆବିର୍ଭାବ ହେଇଛେ, ଯେନ୍ତା ଗଙ୍ଗାଟା ପର୍ବତରୁ ବାହାରଲେ। ଦେଖିପାରୁଥିବେ ଆପଣମାନେ ପାଣି କେନ୍ତା ଅଛେ। ଦେଖିପାରୁଥିବେ କେନ୍ତି ଆମେ ଉପରକେ ଉପରକେ ଚଢ଼ିକରି ଯାଉଛୁଁ। ଏଇଟା ହଉଛେ ବ୍ରିଜ୍ ଟାଇପ୍‌ର ଅଛେ, ଆଗରୁ ଏକା ବନା ହେଇଛେ। ଓଁ ଶ୍ରୀ ଶ୍ରୀ ନୃସିଂହନାଥାୟ ନମଃ। ଶ୍ୟାମ୍ପୁ, ସାବୁନ, ତେଲ ପାଉଚ୍ ଓ ଚପଲ ପରିଧାନ କରି ସ୍ନାନ ଓ କପଡ଼ା ଧୋଇବାକୁ ସମ୍ପୂର୍ଣ୍ଣ ଭାବେ ନିଷିଦ୍ଧ କରାଯାଇଅଛି। ଏହାକୁ ଉଲ୍ଲଂଘନ କଲେ 1000 ଟଙ୍କା ଅର୍ଥଦଣ୍ଡ ଲାଗୁ ହେବ। ତତ୍ ସହିତ ମନ୍ଦିର ପରିସରରେ ଅଳିଆ ଓ ଆବର୍ଜନା ପକାଇବା ମଧ୍ୟ ଏକ ଦଣ୍ଡନୀୟ ଅପରାଧ। ଆପଣ ମହାପ୍ରଭୁଙ୍କ ଘରେ ଅଛନ୍ତି, ମଇଳା କରନ୍ତୁ ନାହିଁ। ଓଁ ଶ୍ରୀ ଶ୍ରୀ ନୃସିଂହନାଥାୟ ନମଃ। ଓ, ସେଆଡ଼େ କାଇଁ ଗଲ? ଏପଟେ, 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 ଏପଟେ। ଝରଣା ପାଣି ଆପଣ ଦେଖିପାରବେ, କେନ୍ତା ଉପରୁ ଆସୁଛେ, ତଲ୍ ମାନେ ଉପରୁ ହେଇକରି ତଲକେ ଆସୁଛେ। ତ ଝରଣା ପାଣିରେ ଆପଣମାନେ ଯିବେ, ମାନେ ଦେଖିବେ, ତ ଏଇ ସୌନ୍ଦର୍ଯ୍ୟଟା ଆପଣମାନେ ଦେଖିପାରବେ। କିଛି ନାଇଁ, ଖାଲି ପାର୍କ ନା, ପାର୍କ ବୁଲି ଯିବାଟା। ହଁ। ସିଢ଼ି ଚଢ଼ ଆଉ ମନ୍ଦିର ଦେଖ। ଆଉ କିଛି ନା ବୋଇଲେ କିଛି ନାଇଁ, କେନ୍ତା ହେଇଛେ ଦେଖି ଦେଖୁନ୍ ଆପଣ। ନୃସିଂହନାଥ ମନ୍ଦିର, ତାର ଉପରକେ ଗଲା ପରେ ଆପଣମାନେ ଦେଖିପାରବେ ଆର୍ କାଣା କାଣା ଅଛେ, କେନ୍ତା ପାହାଡ଼ ପର୍ବତ ଭିତରୁ ଝରଣାଟା ବହି ଆସୁଛେ, ଆପଣମାନେ ଦେଖିପାରୁଥିବେ। ମାନେ ପାହାଡ଼ ଉପରେ ଝରଣା ଅଛେ, ଆଉ ଝରଣା ନୁ ତଲକେ ଆପଣ ଯଦି ଆସବେ ବଏଲେ ମନ୍ଦିର ଅଛେ। ଆଉ ଉପରେ ଆପଣମାନେ ଜାଣିଛନ୍ ଯେ ନୃସିଂହନାଥରୁ ହରିଶଙ୍କରକେ ଯିବାର୍ ଲାଗି ପାହାଡ଼ ଉପରେ ବି ରାସ୍ତା ଅଛେ, ଯେନ୍ଟାକି ପ୍ରାୟ 22ରୁ 23 କିଲୋମିଟର ହେଇ ଯାଏସି। ଆଉ କିନ୍ତୁ ସ୍ଥଳପଥରେ ଯଦି ରାସ୍ତା ଉପରେ ଯିବେ ବଏଲେ କମ୍ ସେ କମ୍ 60 କିଲୋମିଟର ତକ୍ ପଡ଼ିଯିବା। ତ ଏଇଟା ହଉଛେ କଥା, ଯଦି ଆପଣମାନଙ୍କର ଶକ୍ତି ଅଛେ, ଭଗବାନଙ୍କର ଆଶୀର୍ବାଦ ଅଛେ, ତାହେଲେ ଆପଣ ନିଶ୍ଚିତ ଭାବରେ ଉପରକେ ଯାଇପାରବେ, ଚଢ଼ି ପାରବେ। ଦେଖୁନ୍ କେତେ ତଲକେ ହେଲା। ଏଇଟା କିଛି ନାଇଁ, ପାହାଡ଼କେ କାଟି କରି ସାଇଡ଼ରେ ଆପଣଙ୍କର ମନ୍ଦିର ବନା ହେଇଛେ। ଆପଣଙ୍କୁ ଗୋଟେ ଦିବ୍ୟ ଦର୍ଶନ ଦେବାର୍ ଲାଗି ଭଗବାନ ଏନ୍ତା ଜାଗାରେ ଅଛନ୍, ପାଉଚ୍ କରାହେଇଛେ, ଲୋକ୍ ଚଢ଼ୁଛନ୍। ଆଉ ଏଇଟା ହଉଛେ ନୃସିଂହନାଥ ଟେମ୍ପଲ୍, ପାଇକମାଲ। ଦେଖୁନ୍ କେନ୍ତା ଲୋକ୍ ଚଢ଼ୁଛନ୍, ଆଉଛନ୍ ଯାଉଛନ୍ ଧୀରେ ଧୀରେ। ସମାନଟା, ସମାନଟା ନା। ଏବେ ଉପରକେ ଚଢ଼ି ଆଇଲ ବଏଲେ ଆଉ କିଛି ନାଇଁ, ଉପରେ ଆର୍ ସେ ଗାଧୁଆ କୁଣ୍ଡ ଅଛେ, ଯେନ୍ ମାନେ ବାଏଲ୍ ପକାଇ ଆଇସନ୍, ସେମାନେ ଉପରେ ବାଏଲ୍ ପକାସନ୍, ସେଟା ଦେଖେଇ ଯେ ଅସ୍ଥି ବିସର୍ଜନ କରାଯାଏସି। ପଞ୍ଚ କାଣା? ପଞ୍ଚକୁଣ୍ଡ। ସେ ଜାଗାକେ ଆପଣମାନକେ ଦେଖାବି। ଯେନ୍ ମାନେ ବି ଅସ୍ଥି ବିସର୍ଜନ କରବାର୍ ଲାଗି ଆଇସନ୍, ସେମାନେ ଉପରକେ ଚଢ଼ିକରି ତାଙ୍କର ଅସ୍ଥି ବିସର୍ଜନ କରିପାରବେ। ମାନେ ତାଙ୍କର ଯେନ୍ ପୂର୍ବପୁରୁଷ ଯିଏ ଇହ ଧାମ ତ୍ୟାଗ କରିଛନ୍, ସେମାନେ ସେମାନଙ୍କ ଖାପି ଚାର କେନ୍ତାରେ ଦେଖାଯିବା। ଭକୁଆଟା ତୁମେ ବସି। ଦେଖୁନ୍। ଝରଣା କେନୁ ବାହାରିଛେ, ହେଟା ବି ଆମେ ଦେଖିପାରମା ଉପରକେ ଗଲା ପରେ। ଆବାଜ କୁଳୁ କୁଳୁ ନାଦରେ ପାଣି ବହୁଛେ। ଏ ଉପରେ ଅସ୍ଥି ବିସର୍ଜନ କରାହେସି, ପୂଜା ପାଠ ବି କରସନ୍। ତ ଇ ଭିତରକେ ଗଲା ପରେ ଇନେ ଗାଧବାର୍ ଲାଗି ବି ସୁବିଧା ଅଛେ। ଗାଧେଇ, ମାନେ ଅସ୍ଥି ବିସର୍ଜନ କରି ସାରଲା ପରେ ଇ ଜାଗାରେ ଗାଧେଇସନ୍। ତ ଇ ପାଟେ ଯେନ୍ ମାନେ ଯିବାର୍ ଲାଗି ଚାହେଁବେ, ସେମାନେ ଇ ରାସ୍ତା ଦେଇକିରି ହରିଶଙ୍କରକେ ଯାଇପାରବେ, ଯେନ୍ଟା ମୁଇଁ ଯାହା କହୁଥିଲି 22ରୁ 23 କିଲୋମିଟର ବୋଲି। ତ ଏଇଟା ହଉଛି ସେ ଜାଗା, ଯେନ୍ଟା ପଞ୍ଚକୁଣ୍ଡ। ତ ପଞ୍ଚକୁଣ୍ଡ ବି ମୁଇଁ ଆପଣମାନକେ ଜଷ୍ଟ ଦେଖେଇ ଦେବା ଲାଗି ଚାହେଁମି। ତ ପାହୁଚ ଚଢ଼ିକରି ଉତରିବା ଏବେକା। ତ ପଞ୍ଚକୁଣ୍ଡ ଜାଗା ହଉଛେ ଏଇଟା, ଯେନେ ଅସ୍ଥି ବିସର୍ଜନ କରାଯାଏସି, ମାନେ ଯେନ୍ ଲୋକ୍ ମୃତ୍ୟୁବରଣ କରସନ୍, ସେମାନଙ୍କର ପୁଅ ଝିଅମାନେ ସେ ବାପା ମା ଅସ୍ଥିକେ ଆଣିକରି ଇନେ ବିସର୍ଜନ କରସନ୍। ତ ସେ ଜାଗା ହଉଛେ ଏଇଟା। ଦେଖୁନ୍, ଏଇଠି ଅସ୍ଥି ବିସର୍ଜନ ପରେ ବ୍ରାହ୍ମଣ ପୂଜା ପାଠ ଯେନ୍ କରସନ୍, ସେ ଜାଗାଟା ଏଇଟା। ଆଗରୁ 5 ବର୍ଷ ତଲେ ଆସିଥିନୁ, ସେତେ ଡେଭଲପ୍ ନେଇ ହେଇଥି ଜାଗାଟା। ତ ଏଇଟା ଦେଖୁନ୍, ବହୁତ ବଢ଼ିଆ ହେଇଛେ। ଏଇଟା ହଉଛି ସେ କୁଣ୍ଡ, ଯେନେ ଅସ୍ଥି ବିସର୍ଜନ କରାଯାଏସି। ଏଇଟା ସେ ଜାଗା ଯେନେ ଗାଧଉଛନ୍, ଏଇ ଜାଗାରେ ଅସ୍ଥି ବିସର୍ଜନ କରାଯାଏସି। ଏଇଟା ହଉଛି ସେ ଜାଗା, ଦେଖିନୁ। ଏଇନା ପଞ୍ଚକୁଣ୍ଡ ବୋଲି କୁହାଯାଏ ସେଟାକେ। ତ ଯାହା ବି ହଉ, ଆପଣମାନେ ସମସ୍ତେ ନିଶ୍ଚିତ ଭାବରେ ନୃସିଂହନାଥ ଦର୍ଶନ କରିଥିବେ, ଆଉ ନୃସିଂହନାଥ ବାବାର ଦର୍ଶନ ପାଇକରି ଆପଣମାନେ ନିଶ୍ଚିତ ଭାବରେ ନିଜକେ ନିଜ୍ ଧନ୍ୟ ମନେ କରିଥିବେ। ତ ଭିଡ଼ିଓକେ ଭଲ୍ କରି ଦେଖୁନ୍, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ତାହେଲେ ଲାଇକ୍, ସେୟାର ଆଉ ମୋ ଚ୍ୟାନେଲ୍ରେ ପ୍ରଥମ କରି ଆସିଥିଲେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲନ୍। ତ ଧନ୍ୟବାଦ ଫ୍ରେଣ୍ଡସ୍, thank you.